ତମେ ଆଗେ ମୋର୍ ବୁଆକେ ଡରୁଥିଲ ବୋଲି ସିନା ଯେବେଠାନୁ ଜାନଲ ଯେ ଆମ ବାପା ମତେ ନେଇ ପଚାରେ, ଭଲ୍ ନେଇ ବୋଲେ ବୋଲି, ଆର୍ ଫୋନ୍ ତି କଥା ନାଇଁ ହୁଏ ବୋଲି କରି, ତମର ଅସଲି ରୂପ ବାହାରିଲା ହେତେବେଲିଆ। ନାଇଲେ ପଦେ ଗୁଏଲ୍ ଦେଲେ ମୁଇଁ ବାପାକେ ଫୋନ୍ କରୁଛେଁ ବୋଲି ଡରା ହେ ଯେ ଡରୁଥିଲ। ସତ୍ କଥା ହେନି? ୟା। ସେ ରେକର୍ଡିଂ ମୁଇଁ, ଇ ରେକର୍ଡିଂ କେଁ, ସେ ଆମ ବାପା ସାଙ୍ଗେ ଯେତେବେଲେ କଥା ନାଇଁ ହେନି ଲକଡାଉନ୍ ପରେ, ସେ ଅଂଶିକା ହେଲା ପରେ ଯେନ୍ ମୋର୍ ଦିହେଁ ଖରାପ ରହୁଥିଲା, ହଁ। ହେବେଲେ ତମକେ ନାଇଁ ଶୁନାବାର ଥିଲା ହେ କଥା ମାନେ। ତାର୍ ପରେ ହିଁ ତମର ଅସଲିୟତ ମତେ ଦିଶଲା। ଏବେ ଟିଟଲାଗଡ଼ ଆମେ ମନ୍ କଲେ ଯାଉଛୁଁ ଆର୍ ମନ୍ କଲେ ଆଉଛୁଁ, ହେ କି ନି? ସେତେବେଲେ ଖୁବ୍ ଦୂର୍ ବାଗି ଲାଗେ। ତମେ ହସ୍ପିଟାଲ ଛନେ ନେବ, ବଜାରୁ ଆସ୍ଲେ କାଣା ନେବ ତମେ ବଜାରୁ ଆସ୍ଲେ ଆରୁ? କେବେ ବି ଭଲ୍ ନାଇଁ ଲାଗୁଛେ ନା, କେବେ ବି ଭଲ୍ ନାଇଁ ଲାଗୁଛେ ନା ବୋଲେ ଯେ। जो हमारा गाँव जाएंगे, कब जाएंगे बताओ। ତମେ ସୁଟର ଘିନି ଦେମି ବୋଇଲ ଯେ। ଗଲା ଦିନ ଘିନି। ଗଲା ଦିନ। ତମେ ମତେ ପମ୍ପ ମାରବ ଫେର୍ ଗଲା ଦିନ ବୋଲି। ଲାଲ ଲାଲ ଦିଶୁଛେ, ମୋଡ଼ା ବାଗି ଲାଗୁଛେ, ଯା, ଆନି ଯା। ପେନ୍ ଫୁଟେ, ବାଲ୍ଟିନ୍ ଥି ବୁଡ଼େଇ କରି। ମୋଡ଼ା କାଟମୁ ଆମେ ଇଛନ୍ ମୋଡ଼ା। ମୁଇଁ କିନି ଆସଲେ? ନାଇଁ, ନାଇଁ ଆସି। ମୁଇଁ କିନି ସବକର୍ ବେଲକେ ଖର୍ଚ୍ଚା କରସି, ମତେ ମୋର୍ ବେଲକେ କାଏଁ ଯେ ଲୋଭ୍ ଲାଗ୍ସି। ମାନେ ସେ ବୁଆ ମାନକର୍ ଟାଇପ୍ ହେଇଗଲି ନା ମୁଇଁ। ଯେନ୍ତା ବାପା ମାନେ ସବୁ ଛୁଆ ମାନକର୍ ଲାଗି, ମେହେଜିର୍ ଲାଗି ସବୁ କରିଦେସନ୍। ନିଜର୍ ଲାଗି କିଛି ନାଇଁ କରନ୍ ଯେ। ମୁଇଁ ସବକର୍ ଲାଗି ଗୁଟେ ଗୁଟେ ସୁଟର ମଗେଇଛେଁ। ମୋର୍ ବେଲକେ ଏତେ କଞ୍ଜୁସି ଲାଗଲା ମତେ, ଶାଲ୍ତି କାମ ଚଲାମି ନା ବାଗି ଲାଗଲା ମତେ, ବିଶ୍ୱାସ କର। ତମର୍ ଲାଗି ପୁରା ନନୀର୍ ବିହା ତ ମୁଇଁ ନାଇଁ ଘିନି ଗୋ, ତମର୍ ଲାଗି ଘିନିଦେନି ହୋ। ଡ୍ରେସ୍। ବାପରେ। ନୂଆଖାଇ ତ ମୋର୍ ଲାଗି ନାଇଁ ଘିନି ଗୋ, ତମର୍ ଲାଗି ଘିନିଦେନି ପରେ। ବାରେ, ଏତେ ଭଲ ପଇସା କେଁ? ତାର୍ ପରେ ପୁରୀ ଗଲା ବେଲେ ମୋର୍ ଲାଗି ନାଇଁ ଘିନି ଗୋ, ତମର୍ ଲାଗି ଘିନିଦେନି ପରେ। ଆମା ଚୁମା ଗୁଟେ ଦେ, ମତେ ଏନର୍ଜି ନି ଆସବାର୍। ଆଲୁ କେଁ? ଶିଖ। ହେ ତାକର୍ ହେ ଶଙ୍ଖ ଘରେ ଅଛେ ବେଲେ ନାଇଁ ମିଲେ ନା, ହେ ତାକର୍ ଘରେ ଅଛେ ବେଲେ ମିଲବା। ଶଙ୍ଖ ତ ତାର୍ ନିଜର୍ ସୋର୍ ନାଇଁ ପାଏ, ହେ କାଣା କଥା ବା। ଆମର ଚାବି ଗୁଟେ ପାର ହଜେଇ ଦେଲା, ମୁଇଁ ମାର୍ ଖାଇଲି। ତୁଇ ଦେଇଥିଲୁ ହେଥିର୍ ଲାଗି। କାକେ? ଏ ଘରତି। ତ ନେଇଥି ଆରୁ। ଆରୁ ଆମ ବାପା ବି ଅଂଶିକା ଭୁଲ କଲେ ମୋକେ ପିଟସି, କାକେ ନି ପିଟେ। ମୁଇଁ ଭୁଲ କଲି। ତୋର୍ ବାପା ବଲ। ବଜେଇ ଦେଲା, ଚୁମା ଦଉଛି, ଇଟା ଭୁରତଉଛି ମତେ। ଧର୍, ଧର୍, ଧର୍। କେନ୍ ଗୋ? ଅଂଶିକା, ଧର୍। ମିଠା ଲାଗୁଛେ କେନ୍ତା ଯେ, ମୁଇଁ ଖୁବ୍ ଦିନ ପରେ ଖାଉଛେଁ। ହାତ ଧୋ ରେ, ଏ, ହାତ ଧୋ ଆର୍ ଖା। କେତେ କିଚକିଚା ଦିଶୁଛେ ହାତ ଦେଖ। କମ୍ ଲାଗବା ମିଠା। ଦୁଇଟା ହାତ ରେ। ଦୁଇଟା ହାତ ନି। ଚୁବଲି ଦେଲେ ହେଲା ନା କେଁ? ରେ। ଭାତ ଦେବ। हम नहीं खाता है। ସବୁଦିନ କା ତମର ଛାଡ଼ଲା ଭାତ ଖାଇମୁ। କୁକୁର ପିଲା ଦୁଇଟା ଥିଲେ, ଦାଇଲ ଖଣ୍ଡ ସାନା ଦେଇ ଦିଅ। କାଲି ସାଇନ୍ ଥିଲେ, କୁକୁରକେ ଦେଇ ଦିଅ। ନା, ନା, ନା। ହେନ୍ତା ନା। ମୁଇଁ ବନେଇ ଦେମି, ରସି ଗୁଡ଼େକେ ବାନ୍ଧବ। ହଁ ବି କରୁଛନ୍ କେନ୍ତା ମଣିଷ ଦେଖ। ନାଇଁ, ମୁଇଁ ବନାମି ନା ବୋଲି କରି କହବାର୍ କଥା। ମୁଇଁ ଜାନି, ଜାନେ ନି। ନାଇଁ ଜାନା ବୋଲେ କେତେ ସୁଖ, ଆର୍ ଜାନିଛେ ବୋଲେ କେତେ ଦୁଃଖ। ରସିକେ ଚାବି ଦେଇଥିଲି ହୋ। ରସିକେ ଆମ ବାପା ଚାବି ଦେଇସି। ଭଲ୍ ଲାଗୁଛେ, ହେତ୍କି ମିଠା ନାଇଁ ଲାଗବାର୍। ବର୍ଷା ପାଇଁ। ଏବେ ଶୀତ ମାସ ଆସ୍ଲେ ଭଲ୍ ଲାଗ୍ବା। ଆମର ଆୟୁ ଯେତେବେଲେ ଦେହେଁ ଥିଲା, ଆଲ୍ ଖାଏଁ, ପାଲ୍ ଖାଏଁ, ଟୁନ୍ ମୁସ୍କି ଛିଡ଼େ ଖାଏଁ, ମାନେ ଏଡ଼େ ବଡ଼ ବଡ଼ ଅମୃତମଣ୍ଡା ବି ଗୁଟେ ହେଲେ ଖାଇଦେମି, ବେଲ୍ ବି ଏଡ଼େ ବଡ଼ ବଡ଼ ହେ ଘର ଗଛଟା ଏକଲା ଖାଇଦେମି, ବାସି ଖାଇଦେମି, ତପତ ଖାଇଦେମି। ମିଲୁ, ଆକ୍ଚୁଆଲି ଲୋକ୍ କେ ମିଲଲେ ନି କେଁ, ଲୋକ୍ ନାଇଁ ଖାନା, ଲୋକ୍ କେ ନାଇଁ ମିଲଲେ ଖାଏସନ୍। ଛୋଟ ଛୋଟ ଆନୁଛେ ହେଟା। ହଁ, ଧର୍, ଧର୍, ଧର୍। ଜଗା ଅଛେ, ହେବି ବୋଲି। ହେଥିଲାଗି ଜଗା ଅଛେ। ଆମେ ଅଂଶିକାର ବେଲେ ହେନ୍ତା ନି ହଉଥି। ହ୍ୟୁମାନ ସାଗର ମରିଗଲା, ତାର କନ୍ୟା ଟିକେ ଦୁଃଖ ନାଇଁ। କେ କାନ୍ଦବା ବିଜଲି? ଉଠକି ହେବାର ମୋର୍ ବାକି। ନାଇଁ ହୋ, ଟିକେ ବି ଦୁଃଖ ନାଇଁ ଲାଗ୍ବା, ହଁ। ଦୁଃଖ ଗୁଟେ କେନ୍ତା ନାଇଁ ଲାଗ୍ବା? ହେ ହ୍ୟୁମାନ ସାଗର ପରେ ସେ ଆର୍ ଗୁଟେ ସିଙ୍ଗର କେ ଭଲ୍ ପାଉଥିଲା, ଅର୍ପିତା କେ କାକେ ଯେ। କେନେ? ହେ। ହ୍ୟୁମାନ ସାଗର। ଭଲ୍ ନାଇଁ ପାଉଥି, ଇଟା ସବୁ ଗ୍ରୁପ ବାଲେ ନାଖେ ମିଶି କରି ତାକେ ଫସେଇଥିଲେ, ଫସେଇ। କାଲି ଦେଖୁଥିନୁ ଆମେ। ଆର୍ ସବ୍ ପଇସା କେ ନାକି ତାର୍ ଯେତନି ଆସେ ପ୍ରୋଗ୍ରାମ ନାଇଁ ହଉଥିଲା, ସବ୍ ପଇସା କେ ହଡ଼ପ କରୁଥିଲେ। ଯେ ରାତି 12 ବଜେ ତକ୍ ମୋର୍ 3 GB data ସାରି କରି, 3 GB data ସାରି କରି ଦୁଇ ବାପ ହେ ହ୍ୟୁମାନ ସାଗରର ହିଷ୍ଟ୍ରି ଦେଖୁଥିଲ କାଁ? ଫିଲ୍ମ ଦେଖୁତା ହୋ। ଦେଖି ସାରଲା। ତାପରେ ଇଟା କେ ନାଖେ ମଦ ପିଏ ପିଏ କରି ନାଖେ ତାକେ ଟ୍ୟାବଲେଟ୍ ୟୁଜ୍ କରୁଥିଲେ। ଯେନ୍ ଦିନେ ତାର୍ ନି ମଲା, ସେ ଦିନେ ବି ପ୍ରୋଗ୍ରାମ ରଖିଥିଲେ ପରେ। 2024ରେ ଭୁବନେଶ୍ୱରରେ ମହାଉତ୍ସବ ଥିଲା ଯେ ଡକେଇଥିଲେ। ଦେଖ, ହେଁ, ମୁଇଁ ଇ ଷ୍ଟୁଲଟା କିନି ଆମ ବାପା ଖାଏବା ବସିକରି, ବସି ନାଇଁ ପାରେ, ଚୌକି ତି ବସବା ଷ୍ଟୁଲ ତି ରଖବାର୍ ବୋଲି ଯେ ଇ ଟୁକିଲଟା ଆବରିଛେ ଗୋ ବାପା। ଦେଖ, ଷ୍ଟୁଲ ମୁଇଁ ହେତିର୍ ଲାଗି ଘିନିଥିନି। ଆର୍ ହେ ଷ୍ଟୁଲ ମୁଇଁ ଘିନିଥିନି କାଏଁଥିର୍ ଲାଗି? ହେ ଲୋକ୍ ବସିର୍ ଖାଇବେ ବୋଲି ନାଇଁ ସେ, ମୁଇଁ ଟେବୁଲ, ମୁଇଁ ଟେଲର ସିଲାମି ବୋଲି। ତମ ବାପା ଯେନ୍ ଦିନ ନି ଆସବା, ସେଦିନ ବସିକି ଖାଇବା ନା। ଇଛନ୍ ଆମେ ଖାଇଥିସୁଁ ବଲ। ଭିଡିଓ ସବୁ ଦେଖସି। यू जाएगा तो कुटेगा, खिजाएगा तो धुरकुटा कुटेगा। जाएगा, जाएगा, जाएगा। ହଁ, ଯିମା କେଁ? କେଁ ବାର, କେଁ ବାର, କେଁ ବାର? ରବିବାର ଦିନ ନି ଦେବ କାଏଁ? କେଁ ବାର ଦିନେ ଗୁଟେ ନାଟ ହେବା ହୋ। 25। ହେ। ଲୋ ସାରେ ନାକି କେତେ? ନାଟ, ନାଟ। କାଲ୍ପନିକ। ଏ ଧର୍ମଗଡ଼ ପାଖର କେନ୍ଟା ଗୋଟେ। ନାଟ ବେଲେ ଉଡ଼ି ଦିଆତେ ନା ବାପା। ତ ନାଟ ହେବା ଯେ। ନାଇଁ ସେ। ତାଲ କେନ୍ଟା, ତାଲପଦର। ତାଲପଦର କେ କାଣା ଗୁଟେ। ଯେ କଥା ହେଟା ଏ ଯେ ମଙ୍ଗଳବାର କି ବୁଧବାର ଦିନ ହେବା। 25 ତାରିଖ ବେଲେ ଯେ। ଆମେ ସେ 25 ନି ସରଲେ ହେମାନେ କେନ୍ତା ଆସବେ? ଝୁନୁ ମାନେ ଆସବେ ଯେ କରେ। ଝୁନୁ ମାନେ ଆସବେ ଯେ ହେନ ସରଲେ ତ ଆସବେ। ଝୁନୁ ମାନେ ବିସର୍ଜନ କରି ସାରଲେ ଆମେ ବିସର୍ଜନ ଦିନ ନାଚମୁ ବୋଲି କରି କେତେ ମନ କରିଛୁ। ଇ ପିଲା ଢୁଲିଆ ବନବା କେ ମତେ ଲାଗୁଛି। ତୁଇ କାଣା ବନବୁ ପିଲା, କହ ତ? ଡକ୍ଟର। ଡକ୍ଟର ବନୁଛି, ଡକ୍ଟର। ମତେ ତୁଇ ମାସ୍ତର ବନବୁ ବାଗି ଲାଗୁଛେ, ତୋର ଛୋଟ କଥାବାର୍ତ୍ତା। ମୋର୍ ପିଲା ଧୈର୍ଯ୍ୟ ଧରିକରି କଥା ହେସି। ଆର୍ ଇ ଟୁକିଲ୍, ମା, ମା, ବୁଆ, ବୁଆ, ନି କହନା ରେ, ନି କହନା। ହଲ୍ ହଲେଇ ପକଉଥିସି। ତୁଇ କାଣା ବନବୁ ଟୁକିଲ୍? ଇ କିଛି ନାଇଁ ନା, ଜୁଆଁ ଘର୍ ଗୁଟେ ଯିବା ଆର୍ ସେ ଘର୍ ଥି ଖାଲି ଖୁରି କିନା ମାଞ୍ଜବା। କପଡ଼ା ବି ମାଞ୍ଜବା। ହଁ, ହେ ତମ ଚୌକି ତଲେ ବସିଛେ ନା। କେତେବେଲେ ଶଙ୍କୁଆ ମାଛ୍ ଆର୍ ଭାତ୍ ଦେଲେ ଖାଏମି ବୋଲିକରି। ଆରେ ମୁଟେ ଖାଇଦେ। ଆଚ୍ଛା, ଦେନି ତ ଭାଗଲା। ଇ କୁକୁରା ନିକା ଗୁଏଲ୍ ଖୁଆବା ଆସିଲା, ଭାଗ ରେ, ହଟ୍, ହଟ୍। କାଣା ଦେଖୁଛୁ ରେ? କୁକୁର ଛୁଆ ହାଦି, କୁକୁର ହାଦି। ଜେସ୍ରୋ। ସେଟା ନା ବି ଇ ଲୋକ୍ ଦେଇଛନ୍ ଜ୍ୟାକ୍ ସ୍ପେରୋ ପରେ ବୁଆ। ୟୋ, ୟୋ, ୟୋ। ଆ ବଲ। ଆ, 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 ଆ। ଇବ, ଇବ। ଆଜ୍ ଆମର୍ ସାକ୍ଷୀକେ ଜର୍ ଆନୁଛି ରେ, ଜର୍, ଜର୍। ୟ, ୟ, ୟ। ୟ। ଆଜ୍ ବିସ୍କୁଟ ଖାଉଥିଲା ଇମାନଙ୍କର କୁକୁର ଛୁଆ। ଆମର୍ ସେ ସାକ୍ଷୀର ବଚଲା ବିସ୍କୁଟ ନେ, ନେ ସାକ୍ଷୀ, ଆର୍ ତୁଇ କାଣା ଖାଇଲୁ? ମାମ୍ ଖେଲିବ। ଏ ନାନୀ, ନା, ଆନୋ, ଆନୋ। ରୋଡ ନିକୁ ଯେନ୍ତା ମୁଇଁ ଆସୁଥିଲି, ବାଟେ ନା ଦେଖଲି ଏଡ଼େ ବଡ଼ କଁଖାର୍, ତ ସେ କଁଖାର୍ କେ ଆର୍ ମୋର୍ ଲୋଭ୍ କାଏଁ ସମ୍ଭାଲି ପାରନି ବୋଲଛ କାଏଁ। ଘରକେ ଧରିକିରି ଆସଲି, ଇଟାକେ ବାନ୍ଧି ଦେଇଥିସି। ଦେଖ, ଇଟା ତ ରସି ନୁ, ମାନେ ସେ ତାର୍ ଡିର୍ ନୁ ଛିଡ଼ି ଯାଇ ସାରିଥିଲା ନା, ତ ଇଟାକେ ଯଦି ମୁଇଁ ବାନ୍ଧି ଦେଇଥିମି ବେଲେ କିନି ଆସଲା ପରେ ଇଟାକେ ବରି ହେଲେ ବନାମି କି ମିଠା ହେଲେ ବନାମି। ଆର୍ ମତେ କିନି ଯଦି ବରି ବନେଇ କରି ଖାଇଲେ କିନି ମତେ ଲାଗ୍ସି ପିଲାହାରି ବରି କିଏ ଖାଏସି ବାଗି ଲାଗ୍ସି। ତ ଇନ ଆସଲା ବେଲକି ଇଟା ଆୟୁ ମତେ ଆନି ଦେଇଥିଲା ବ୍ରସ୍, ଦୁକାନ ଯାଇଥିଲା ବୋଲେ ତ ପାଖର୍ ଦୁକାନ ନାଇଁ ଖୁଲବାର୍, ତ ଦୁରିଆ ଦୁକାନ କିନି ତ ଆୟୁ ହିଁ ଯାଉଛେ। ଇଟା କିନି ଅମୁଲ ଆନିଛୁ ସେ କୁକୁର ପିଲାକେ ପିଆବାର୍ ଲାଗି, ତାର୍ ସାଙ୍ଗେ କିନି ବିସ୍କୁଟ ବି ଆନିଛୁ କୁକୁର ଛୁଆକେ ଖୁଆବାର୍ ଲାଗି। ଦେଖୁଛ କେତେ କାମ ଦେଖୁଛ। ଥଣ୍ଡା କୁଲ୍ କୁଲ୍, ଥଣ୍ଡା ଦିନ ତ ଜାନୁଛ ସଭେ। ନାକ୍ ବି ଇଟା ଆମର ବୋହିବାର୍ ଷ୍ଟାର୍ଟ ହେଲା ନା, ତ ଥଣ୍ଡା ଦିନେ ଲୋକ୍ ବେଶୀ କାଣା ଖାଏସନ୍ କହ? କାଣା ଖାଏସନ୍? ଗୋଲ୍ ଗୋଲ୍ ଅଣ୍ଡା। ତ ସିଝାଲା ଅଣ୍ଡା ନୁନ୍ ମିର୍ଚା ଡାଲି କରି ଖାଏଲେ କେତେ ମଜା ଲାଗ୍ସି କହ, ହେ କି ନି? ତ ଚାଲ ଆଜ୍ ଆମେ ବି ଟ୍ରାଏ କର୍ମା। ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ତ ଲାଇକ୍ କରବାଟା ନାଇଁ ପାସରିବେ, ହେଲା। କାରଣ କିନି ଥଣ୍ଡା ଦିନ ଆରୁ ନୁନ୍ ମିର୍ଚା ଦେଇକରି ଅଣ୍ଡା। ଏକ୍ଚୁଆଲି ମତେ ତ ଖାଇବାର୍ ଥିଲା ଅଣ୍ଡା ପକୋଡ଼ା, ଲେକିନ୍ ଯେନ୍ ଟିକେ ମାନେ କସରତ୍ କରୁଛେଁ, କାଲି ଫେର୍ ଛଣା ଖାଇଛେଁ, ଫେର୍ ଯଦି ଖାଇମି ଅଣ୍ଡା ପକୋଡ଼ା, ଫେର୍ ସେଟାକେ ଫେର୍ ଜିରାବାର୍ ଲାଗି ହେଲେ ମତେ ଫେର୍ କସରତ୍ କରବାର୍ ପଡ଼ବା। ସେନୁ ବେଟର୍ ଏ ନର୍ମାଲ୍ ଖ, ସୁସ୍ଥ ରହ, ବେଶୀ ଆଉ ଟେନସନ୍ ନାଇଁ। ନା ଯେନ୍ ସୁକୁଛେ, ସୁକୁଛେ ବଲବେ, ଗୁଟେ ଦିନେ ଫେର୍ ଏତେ ବଢ଼ିଯିମି, ସୁକବାକେ ଫେର୍ ଧୀରେ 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 କମି ଆସ୍ବା। ଆର୍ ବଢ଼ବାଟା ଘାଇକି ବଢ଼ି ଯାଏସି, ଜାନିଛ? ତ ହେଥିର୍ ଲାଗି ଅଣ୍ଡା ପକୋଡ଼ାକେ ସାଇଡ୍ କର ଆର୍ ଅଣ୍ଡାଥି ନୁନ୍ ମିର୍ଚା ପକେଇ କରି ଖାଇନିଅ। କିନି ଗୁଟେ କଥାଟେ କହେବାର୍ ଅଛି, କି ଜାନି କେନ୍ତା ଆର୍ କହେମି, ମୁଇଁ ବୁଝି ନାଇଁ ପାରେ। ମାନେ ଗୁଟେ ସୁନ୍ଦର କଥାଟେ ଗୁଟେ ରିଲ୍ସରେ ମୁଇଁ ଶୁନଲି କି ଯଦି ମୁନୁଷ୍ର ଭଲ୍ ପାଏବା ଦେଖବାର୍ ଅଛି, ତ ତାହାକେ ରାଗ୍ କରି କରି ଦେଖ, ତାରପରେ ଜାନିଯିବ ଯେ ସେ ତମକେ କେତେ ଭଲ୍ ପାଏସି। ପହେଲା ତ ମୁଇଁ କହେବାର୍ ଲାଗି ଚାହୁଁଛେଁ, ରାଗ୍ ସାଙ୍ଗେ ସାଙ୍ଗେ କିନି ନିଜର୍ ମନ୍ ମର୍ଜି କରି ଦେଖ, ଆର୍ ତାହାର୍ ବିନା ଆମେ ବାଟ୍ ଚାଲି ପାରମୁ, ଇ ଜିନିଷଟା ଘାଏ ଦେଖେଇ କରି ଦେଖ। ତମେ ଯଦି ଯେତେ ଦିନ ତକ୍ ତାର୍ ଆଗେ ପଛେ, ଆଗେ ପଛେ, ଆଗେ ପଛେ କିନ୍ଦରୁଥିବ, ସେତେ ଦିନ ତକ୍ ସେ ଭାବୁଥିବା ଯେ ଇଟାର୍ ମୋର୍ ବିନା କିଛି ନାଇଁ ହେଇପାରେ। ତାର୍ ପରେ ଯେତେବେଲେ ତମେ ତାର୍ ବସା ଛାଡ଼ିକରି ଉଡ଼ବାର୍ ଶିଖ୍ବ, ସେତେବେଲେ ସେ ତମର୍ ପଙ୍ଖ୍ କତରୁଛେ କି ତମକେ ଉଡ଼ବାର୍ ଆଜାଦି ଦଉଛେ। ମୁଇଁ ମାନସି ଯେ କିନି ଯଦି ଗୁଟେ ମୁନୁଷ୍ର ସକ୍ସେସ୍ ପଛେ ଗୁଟେ ମେହେଜିର ହାତ୍ ଥିସି, ତ ଗୁଟେ ମେହେଜିର ସକ୍ସେସ୍ ପଛେ ବି କିନି ଗୁଟେ ମୁନୁଷ୍ର ହାତ୍ ଥିସି। ଆର୍ ଯଦି ସେ ମୁନୁଷ୍ର ଯଦି ହାତ୍ ନାଇଁ ଥିବା, ତୁଇ ଯାହା କରୁଛୁ, ଯାହିଁ ଯାଉଛୁ, ଯାଣା ବି ହଉଛେ, ମୁଇଁ ତୋର୍ ସାଙ୍ଗେ ସବୁବେଲେ ଠିଆ ହେଇଛେଁ ବୋଲିକରି ସେ ଯେତେବେଲେ ତକ୍ ନାଇଁ କହିଛେ, ତମେ ଯେତେ ଦୂର୍ ଗଲେ ବି ସକ୍ସେସ୍ ନାଇଁ ପାଅ। ଇଟା ମୁଇଁ ଲେଖିକରି ଦେମି। କାରଣ ମୋର୍ ସାଙ୍ଗେ ବିତି ସାରିଛେ, ତ ମୁଇଁ ଜାନିଛେଁ କି ଏକ୍ଲା ଯେତେବେଲେ ଆଗ୍କେ ବଢ଼ବ, ପଛଆଡ଼େ ଲୋକର୍ ସାଙ୍ଗେ ସାଙ୍ଗେ ତମର୍ ବର ବି ଗୋଡ଼ ଘିଚବାର୍ ଲାଗି ଚେଷ୍ଟା କରବେ। ଆର୍ ସେମାନେ ସହି ନାଇଁ ପାରନ୍ ଯେ ମୋର୍ ବିନା ସେ କେନ୍ତାରେ ଉଡ଼ବାର୍ ଶିଖ୍ଲା, ମୋର୍ ବିନା ସେ କେନ୍ତାରେ ବାହାରିବାର୍ ଶିଖ୍ଲା, ମୋର୍ ବିନା ସେ କେନ୍ତାରେ ସବୁ ଜିନିଷଟା ହ୍ୟାଣ୍ଡେଲ୍ କରବାର୍ ଶିଖ୍ଲା। ଇ ଜିନିଷଟା ହଜମ୍ ନାଇଁ ହୁଏ। ତ ସେତେବେଲେ ଜାନବ ଯେ ସେ ତମର୍ ଉପରେ କେତେ ଟ୍ରଷ୍ଟ କରସି, ସେ ତମକେ କେତେ ଭଲ୍ ପାଏସି। କଥା, ମୁଇଁ ଯେତେବେଲେ ମୋର୍ ମନ୍ ମର୍ଜି, ମୁଇଁ ଏକ୍ଲା ଉଡ଼ବାର୍ ଶିଖ୍ନି, ସେମାନକେ ଛାଡ଼ିକରି ଉଡ଼ବାର୍ ଶିଖ୍ନି, ଲୋକର୍ ସାଙ୍ଗେ ମିଶବାର୍ ଶିଖ୍ନି, ସେତେବେଲକେ କିନି ଭଲ୍ ପାଏବାର୍ ତାର୍ ସାଙ୍ଗେ ସାଙ୍ଗେ ବିଶ୍ୱାସ୍ ବି କେତେ ଯେ ମୁଇଁ ଭଲସେ ଜାନିଗଲି। ଯେତେ ଦିନ୍ ତକ୍ ତମେ କିନି ତାଙ୍କର୍ ଏରିଆ ଭିତରେ ରହବ, ମାନେ ସେମାନେ ଯେତେ ବାଉଣ୍ଡ୍ରି ଦେଇଥିବେ ସେ ଭିତରେ ରହବ, ସେତେ ଦିନ୍ ତକ୍ ତମେ ଭଲ୍ ହେଇକି ରହବ। ଯେତେବେଲେ ତମେ ସେ ବାଉଣ୍ଡ୍ରି ଡେଗବାର୍ ଲାଗି ଚେଷ୍ଟା କରବ ନାଇଁ କେଁ, ସେତେବେଲକେ ତମକେ ମାନେ ଗୋଡ଼ ଘିଚବାର୍ ବହୁତ ଚେଷ୍ଟା କରସନ୍। ସେଟା ତମର୍ ଫ୍ୟାମିଲି ମେମ୍ବର ବି ହେଇଥିବେ, ତମର୍ ଜୀବନ ସାଥୀ ବି ହେଇଥିବେ। ତ ମତେ କିନି ମୋର୍ କେତେ ହେସିୟତ୍ ଯେ ମତେ ଦେଖିଦେଲେ, ମତେ ହେଲେ କାଣା କମ୍ ଭାବଲେ କେଁ? ମୁଇଁ ବି ସେମାନକେ ଦେଖିଦେଲି ଯେ ମୋର୍ ବିନା ତାଙ୍କର୍ 5 ପଇସାର ମାନେ ଯେତେବେଲେ କିନି ମୁଇଁ ଉଡ଼ି ଜାନଲି, ସେତେବେଲକେ ମତେ ଦେଖିଦେଲେ ଯେ ଭଲ୍ ପାଇବା କେତେ ଥିଲା ଆର୍ ବିଶ୍ୱାସ କେତେ ଥିଲା, ଆର୍ ମୋର୍ ତାକର୍ ଲାଇଫରେ ଜାଗା କେତେ ଥିଲା। ତାର୍ ପରେ ମୁଇଁ ବି ସେମାନକେ ଦେଖିଦେଲି, ମୁଇଁ ହେଲେ କମ୍ ବୋଲଛ କି, କମ୍ ଅଛେ ମୁଇଁ? ମୁଇଁ ବି ବତେଇଦେଲି ଯେ ମୋର୍ ବିନା ତମର୍ 5 ପଇସାର କିଏ ବିକଲେ ପଇସା ବି ନାଇଁ ଦିଏ, ତ ତମର୍ 10 ପଇସାର କିନିକେ ନାଇଁ ନା। ଆରୁ ମୁଇଁ ନାଇଁ ଥିଲେ ତମର୍ ଜୀବନର କିଛି ଅସ୍ତିତ୍ୱ ନାଇଁ ନା ବୋଲିକରି, କାରଣ ମୁଇଁ ଅଛେଁ ବୋଲେ ତମେ ଅଛ, ଆର୍ ତମେ ଅଛ ବୋଲେ ମୁଇଁ ଅଛେଁ ବୋଲି। ତ ହେଥିର୍ଲାଗି କିନି କନିଆମାନଙ୍କର ସାଙ୍ଗେ ପଙ୍ଗା ନାଇଁ ନେବ ବୋଲି। ବୋଇଲେ କମ୍ ବୋଲଛ କି? ଯେତେ ବରକସ୍, ଯେତେ ଟାନ୍ ଦେଖଉଥିଲେ ଦେଖି ପକ, ମୋର୍ ବି ବାରି ଆସ୍ବା। 100 ଦିନ ଲୁହାର ତ ଯେତେ ଟାନ୍ ଦେଖାବାର ଅଛେ, ଦେଖି ପକ। 100 ଦିନ ସୁନାର ଗୁଟେ ଦିନ ବି ତ ଲୁହାର ରହେବା। ସେ ଦିନକେ ଅପେକ୍ଷା କରିଥିମି, ଠିକ୍ ଟାଇମ୍ ଆସ୍ଲା। ଆର୍ ଭଗବାନର ଲାଠି ନାଇଁ ବାଜେ ବୋଲଛ କେଁ? ଠିକ୍ ବାଜଲା ଯେତେବେଲେକେ ତୁଇ ହିଁ ମୋର୍ କନିଆ ଏ, ତୁଇ ନାଇଁ ଥିଲେ ମୋର୍ କିଛି ନାଇଁ ହୁଏ, ତୁଇ ହିଁ ମୋର୍ ଜୀବନ ଏ, ତୁଇ ମୋର୍ ଜିନ୍ଦଗି ଏ, ଆର୍ ତୁଇ ହିଁ ମତେ ସପୋର୍ଟ କରବୁ, ତୁଇ ହିଁ ମତେ ହେଲ୍ପ କରବୁ। ସବୁ ଫିର୍ ମୁଇଁ ହିଁ କରିଥିଲି। ଆର୍ ମୋର୍ ବିନା ତମେ ବାଟ୍ ଚାଲି ନାଇଁ ପାର, ଏଇ ଜିନିଷଟା ତମେ ଭାବି ପକ, ମାନେ ଠିକ୍ ସେ ଢୁକେ ପକ। ଆର୍ ମୋର୍ ବିନା ତମେ କିଛି ହେଇ ନାଇଁ ପାରେ। ଆର୍ ମୁଇଁ ଅଛେଁ ବୋଲିକରି ତମର୍ ଜୀବନରେ ଖୁସହାଲି ଅଛି, ଏଇ ଜିନିଷଟା ତମେ ବୁଝିଛ। ସେ ଦିନ ଠାନୁ କିନି ବୁଝି ଯାଇଛ। ଫିର୍ ବି କେତେ କେତେବେଲେ ଆଜ୍ ବି ଟିକେ ସଟକିସି। ତ ସେ କଥା ହେ, ଫାଇନାଲି, ଯଦି କିନି ଭଲ୍ ପାଇବା କଣ୍ଟବାର ଅଛି ବୋଇଲେ ନିଜର୍ ମନ୍ ମର୍ଜି କରି ରଖ, ସେ ବାଉଣ୍ଡ୍ରି ଡେଗବାକେ ଚେଷ୍ଟା କର। ତାର୍ ପରେ ଜାନିଯିବ ଯେ ନାଇକେ ସେ ତମକେ କେତେ ବିଶ୍ୱାସ କରୁଛେ। ଯେନ୍ ଜାଗାତେ ବିଶ୍ୱାସ ନାଇଁ, ସେ ଜାଗାତେ ଭଲ୍ ପାଇବା ନାଇଁ ଥାଏ। ଇନ କିନି ମୁଇଁ ପିଆଜ୍, ଟମାଟର୍, ମିର୍ଚା ଆରୁ କାଁଖେର୍ କରିକିନି ଛୋଟ୍ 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 କରି କାଟି ଦେଇଛେଁ। ତାର୍ ସାଙ୍ଗେ ଅଣ୍ଡାକେ ବି ଦୁଇ ଦୁଇ ଫାଲ୍ କରିଦେନି। ଏକ୍ଚୁଆଲି ଗରମ୍ ଥିଲେ ଟିକେ ଖାଇବାର୍ ଲାଗି ଭଲ୍ ଲାଗ୍ସି, ଇଟା ଟିକେ ଥଣ୍ଡା ହେଇଯାଇଥିଲା ନା, ଥଣ୍ଡାଟା ହେତେ ଟିକେ ଖାସ୍ ଭଲ୍ ନାଇଁ ଲାଗେ। ତ ଇନ ମୁଇଁ ପାପଡ଼ ଟିକେ ବି ଛାନି ଦଉଛେଁ। ଆରୁ ହେନ୍ତା ତ ବେଶୀ କିଛି ସାମାନ୍ ନାଇଁ ନା, ମନ୍ ଲାଗୁଛେ ବେଲକେ ମୁଇଁ ବନେଇ କରି ଖାଇ ପକାସି, ଜାନିଛ। ମୋର୍ ଜୀବନରେ ବସ୍ ଗୁଟେ ହି ଜିନିଷ୍ ଏ, ମୁଇଁ ଖାଏମି, ଖାଏମି ଆର୍ ଖାଏମି, ସେଟା ଯାହା ବି ହେଇଯାଉ। ତ ମୋର୍ ପାଖେ ନା ଲେମ୍ବୁ ଅଛେ, ନା ମୁଇଁ ତେତେଲ୍ ଚଟନି ବନେଇଛେଁ, ନା ଧନିଆ ପତର୍ ଅଛେ, ଫେର୍ ବି ମୁଇଁ ଖାଇ କରିକିନି ଟେଷ୍ଟ ଲାଗୁଛେ ବୋଲିକରି କହେମି। କାରଣ ମତେ ଖାଏବାର୍ କିନି, ମତେ ଲାଗ୍ସି ଯେ ଖାଏବାର୍ ଏକ୍ ତ ଭଲ୍ ଥିସି, ନାହେଲେ ବହୁତ୍ ଭଲ୍ ଥିସି। ଆର୍ ମତେ ସବୁ ଜିନିଷ୍ ହି ସ୍ୱାଦ୍ ଲାଗ୍ସି, ଜାନିଛ, ଯେନ୍ ଜିନିଷ୍ ବି ମତେ ପସନ୍ଦ ମୁଇଁ ଖାଏସି। ତ ଇନ ଆୟୁକେ ଯେତେବେଲେ ଖୁଏଇଦେଲି, ସେ ଫାଲେ ଅଣ୍ଡା ବି ଖାଇ ପାରିଥିତା କିନି, ଗୁଲା ଗୁଲା ଝପେଇ ଦେଲା, ତାର୍ ଟୁଣେ ନେ ମାନେ ସେ ଧରସକଲ୍ କରି ଗିଲୁଛି, ଜାନିଛ। ତାପରେ ମୁଇଁ ଫେର୍ ଗୁଟେ ଖାଇଲି, ଆର୍ ବହୁତ ହି ଟେଷ୍ଟ ଲାଗୁଥିଲା। ଜିରା ପାଉଡର ଆରୁ ଚାଟ୍ ମସଲା ଉପରୁ ଦେଇଥିଲି, କଲା ନୁନ୍ ଟିକେ ବି ଦେଇଥିଲି, କଞ୍ଚା ମିର୍ଚା ଦେଇଥିଲି। ଓଃ, ମସ୍ତ ପୁରା, ମାନେ ଏଇଥି ଖାଲି ବସ୍ ଦରକାର ଥିଲା ଗୁଟେ ସେ ତେତେଲ୍ ଚଟନି। ନାଇଁ କରୁଥିଲି, ଫିର୍ ସେନ ପଡ଼ିଗଲି। ଯେତେ ବି ତମେ ନାଇଁ କହ, ଅଏଲି ନାଇଁ ଖାଏଁ, ଚିକେନ୍ ନାଇଁ ଖାଏଁ, ଏବେ ଜଷ୍ଟ ଟିକେ ଆଗରୁ ମୁଇଁ ଭାଷଣ ଦେଇଥିଲି, ଚିକେନ୍ ଆନିକରି ଆଇଛନ୍। ମସଲା ବାଟି ସାରଲି ନା, ଏବେ ଯାଏସି ମୁଇଁ ରାନ୍ଧମି। ଆଜି ତ କାଲକେ ତ ଗାଁ ଯିମୁ। ଇସ୍, ବୁଆ ମା ଘର୍ ଗଲେ କେତେ ଖୁସ୍ ଲାଗ୍ସି ନା। ହେ, ଆମର୍ ଗାଁ ଗଲେ ଫେର୍ ମୁଟି ହେଇକରି ଆସ୍ମି। ମୁଇଁ ହେନ ଗଲେ ହେନ୍ତା କିଛି ଖାଏ ବି ନାଇଁ, ଲେକିନ୍ ଫେର୍ କେନ୍ତା କରି ମୁଟି ଯାଏସି, ମୁଇଁ ବି ନି ଜାନେ। ନାଇଁ ନାଇଁ କହୁଥିଲି, ଫିର୍ ସେନ ପଡ଼ିଗଲି। ମୁଇଁ କେବେ ଏନ୍ତା ଚୁଲବୁଲି ହେମି ବୋଲେ ଭାବି ବି ନାଇଁ ଥାଇ। ସବୁ ଆପଣମାନଙ୍କର ଦାୟୀ, ମାନେ ଆପଣମାନଙ୍କର ନିନ୍ଦା ସେଟା, ଆପଣମାନଙ୍କର ଲାଗି ହିଁ ଏନ୍ତା ସବୁ ହଉଛି। ହାୟ, ଫିଲ୍ଟର ମାରିକରି ଯେନ୍ ସୁନ୍ଦରୀ ନି କହ। ନି ନା ନା ନା। This is a chicken and ମୁଇଁ ବନାମି ଚିକେନ୍ କରି। କାଞ୍ଚେ କରି ବାଟି ଦେଇଛେଁ ଏଇଟା ମୁଇଁ। ମୁଇଁ ନାଇଁ ଥିଲା ପିରିୟଡ଼ରେ ରାନ୍ଧି କରି ଖାଇବେ ବିଚରା। ଆର୍ ଏଇନ ମୁଇଁ କଷୁଛେଁ ମସଲା। ବିଦାୟ ନେଇ ଗୋ ସାଥୀ ଚାଲି ଯିବନି। ତ ମତେ ବି ବିଦାୟ ଦିଅନ୍, ଆର୍ ଆପଣମାନେ ବି ଯନ୍। ଫେର୍ ଗୁଟେ ସନ୍ଧ୍ୟାରେ ଭ୍ଲଗ୍ ଭିଡ଼ିଓ ଆସ୍ବା, ଦେଖିବେ ମୋର୍ ଭିଡ଼ିଓକେ। ଆଉ ଏଇ ଭିଡ଼ିଓଟାକେ ଇନ ଶେଷ କରୁଛେଁ। ଏଇଟାର ଆଗକେ ମୁଇଁ କିଛି ଭିଡ଼ିଓ ବି ବନେଇ ନାଇଥିଲି, ତ ବାଏ ବାଏ।